ଆଉ ପେମେଣ୍ଟ କରବାର ଆଗରୁ ଟିକେ ପହିଲା ପଚରଉନ୍। ହଁ। ଆଉ ପେମେଣ୍ଟ କରିଦେସନ୍, ଆମେ ହ୍ୱାଟ୍ସଆପ ରେ ଖୋଜୁ, ପାଉ ନାଇଁ ସହଜରେ। ହଁ। ବୁଝିଲେ? ହଜାର ହଜାର ମେସେଜ ମାନେ। ହଜାର ହଜାର ମେସେଜ। ଆଉ ଆମେ ଯେତେବେଲେ ବି ତାର ବିଜି ଅଛୁ, ହଁ, ରାତି କଲ୍ କଲେ ଆମେ ରିସିଭ କରମୁ। ସବୁବେଳେ ତ ଆମେ ରିସିଭ କରି ନାଇଁ ପାରୁ ନା କଲ୍ ଟାକେ ବି। ଆପଣଙ୍କର ନେ ସବୁବେଳେ ଗ୍ରାହକ ବି ରହୁଛନ୍। ବି ଅଛନ୍, ଆଉ ସବୁବେଳେ ଫଟୋ ଦେଇ ନାଇଁ ପାରୁ। ଆପଣ ସ୍କ୍ରିନଶଟ ମାରୁ, ତାର ହିଁ ଫଟୋ ଦେଇ ପାରମୁ, ସବୁ ଫଟୋ ଦେଇ ନାଇଁ। ଆମର ଯେନ୍ ଅଫର ଟା ଅଛେ, ହଁ, ସେ 1100 କ୍ୟାଶବ୍ୟାକ ର, ଆଜ୍ଞା, ସେଟା 10 ତାରିଖ ଆର ବୁଧବାର ଲାଷ୍ଟ। ଆର ବୁଧବାର ଆମେ ତାର ଭିଡିଓ କରମା, ଆଉ ଉପର ବେଲି ଦେଇଦେମା। ଯେ ୱିନିଂ ହେବେ ତାକେ 1100 ପୁରା କ୍ୟାଶବ୍ୟାକ ଦିଆଯିବା। ଡେଟ୍ ବିଲକୁଲ ବି ଭୁଲବେ ନାଇଁ। ସନ୍ଧ୍ୟା 6 ବଜେ ଅପଲୋଡ ହେବା। ଆଇବାର ହପ୍ତା ନାଇଁ କେଁ? ବୁଧବାର ଦିନ। ବୁଧବାର ଦିନ। 10 ତାରିଖ। 10 ତାରିଖ ଲାଷ୍ଟ ଡେଟ୍। କେତେ ଜଣ ପେମେଣ୍ଟ କରିଦଉଛନ୍। ହଁ। ଆଉ ଶାଢ଼ୀ ନାଇଁ ଥିଲେ 2-3 ଦିନ ଟାକବାର ପଡବା ଆଜ୍ଞା। ହଡ଼ବଡ଼ାଲେ ନାଇଁ ହୁଏ। ଦେଖୁନ୍, ଜଣଙ୍କର ସାଙ୍ଗେ ଅସୁବିଧା ଏନ୍ତା ହେଇ ସାରଲାନ। ଆଉ ଆମର ଲାଗି, ଆମର ସାଙ୍ଗେ ବି ଅସୁବିଧା ହଉଛେ ଯେ ପେମେଣ୍ଟ କରିଦଉଛନ୍ ବୋଇଲେ ଆମର ଜିମ୍ମେଦାରୀ ହେ, ଲେକିନ୍ 2-3 ଦିନ କେନ୍ ବୁନକର ଅସୁବିଧା ହେଇଗଲା, ହପ୍ତେ ବି ଟାକବାର ପଡବା। ସେଟା ତ ସତ୍ କଥା। ସତ୍ କଥା। ଆମେ ସଡନ କହି ନା। ଇଟା ତ ସେ ଆଉ ଯଦି ଯିଏ ହରବରାବା ଚାହବା ବୋଇଲେ ତାର ପଇସା ୱାପିସ ସାଙ୍ଗେ ସାଙ୍ଗେ ଆମେ ଦେଇଦେମୁ। ଇଟା ତ ସେ ତୁନ୍ ସାଙ୍ଗେ ନୁହେଁ ଯେ ବାହାରନୁ ତୁଲିକି ଆନି ପକାବେ। କାହିଁକି କହିଲେ, ସେମାନେ ପଇସା ଦେଇ ଦଉଛନ୍ ଆଉ କହୁଛନ୍ କେନ୍ତା ନୁହେଁ ପହଞ୍ଚେ, ଟାଇମ୍ ଲାଗବା ଆଜ୍ଞା। ଯାହା କହିଲେ ବୁନକର ଉପରେ ଅଛେ ନା, ଆମର ଉପରେ ତ ଆମେ ନାଇଁ ନା। ବୁନକର ଦେଲେ ଯେ କି ଆମେ ଆପଣଙ୍କୁ ଦେଇ ପାରମୁ। ତ ଏଟା ଟାକବାର ପଡବା ଟିକେ। ତ ଆପଣମାନେ ବି ଟିକେ ବୁଝବାକେ ଚେଷ୍ଟା କରବେ। ତ ଆସୁନ୍ ଆଜ୍ଞାଙ୍କର ସାଙ୍ଗେ ଭେଟଘାଟ ହେମା ଆର୍ ଆଜିର କଲେକ୍ସନ ବାବଦରେ ଆମେ ଜାନମା। ଆଜ୍ଞା, ଜୁହାର। ଜୁହାର ଆଜ୍ଞା। ବେଲେ ଆଜି ଆଜ୍ଞା ଆମର ଲାଗି ଇ ହପ୍ତାରେ ଖାସ୍ କାଣା କଲେକ୍ସନ ଆନିଛନ୍? ଖାସ୍ ବେଲେ ବିହାଘରିଆ ଲାଗି ଯେନ୍ଟା 10 ତାରିଖ ତକ୍ ଯେନ୍ ବିହାଘରିଆ ଅଛେ, ହଁ, ସେଟା ଲାଗି ଆମେ ସାନ ସାନଟା ଖାଲି ଦେଖାମା। ଖାଲି ସାନଟା? ସାନଟା ଦେଖାମା। ତ ଯେନ୍ତା ଆଜ୍ଞା ଘରେ କହିଲେ ଆଜି ଖାଲି ସାନ ଶାଢ଼ୀ କଲେକ୍ସନ ଦେଖାବେ ବିହାଘରିଆ ଲାଗି। ତ ଦେଖୁନ୍, ସବୁଠାନୁ ପହେଲା କଲେକ୍ସନ। 1200 ଆଜ୍ଞା। ବମକେଇ ଶାଢ଼ୀ ଦେଖୁନ୍, 1200 ଟଙ୍କାରେ ଆସିଗଲାନ। ଆମର ତ ଷ୍ଟାର୍ଟ 850 ନୁହେଁ। ଆମେ 1200 ର ଦେଖୁଛୁଁ। 1200 ର ଦେଖୁଛନ୍ ନି? ଦେଖୁନ୍, ଇ ଶାଢ଼ୀ 1300, 1400 ଥିଲା, 1200 ଟଙ୍କା ହେଲାନ। ସବୁ ହେ। ଦେଖୁନ୍, ତାର ସବୁ କଲର ମାନେ ଦେଖୁନ୍, ଇଥି ଲେକିନ୍ ବ୍ଲାଉଜ ପିସ୍ ନାଇଁ ଆସେ। ଏଟା ବି ଗୋଟେ ଦେଖୁନ୍, 1200। ଆର୍ ଗୁଟେ 1200 ଟଙ୍କାର କଲେକ୍ସନ ଦେଖୁନ୍। ଏଟା ବି 1200। 1200 ଟଙ୍କା ନାଇଁ? ହଁ। ଠିକ୍, ଦୁଇଟା ଭେରାଇଟି ଅଛେ 1200 ଟଙ୍କାରେ। ଏଟା ଗୋଟେ ଗ୍ରୁପ ଶାଢ଼ୀ ଆଜ୍ଞା ଦେଖୁନ୍। ଆଚ୍ଛା, ଗ୍ରୁପ ଶାଢ଼ୀ। ହଁ, ଆମେ 200 ପିସ୍ ଆନିଛେ। 200 ପିସ୍ ଆନିଛନ୍? ହଁ, ଗୁଟେ ଗୁଟେ କଲର ଯେତେ ପିସ୍ କହିବେ ସେତେ ପିସ୍। ଆଚ୍ଛା, ଆଚ୍ଛା। ଇଟା ମାଛ ଧଡ଼ି କି ଫୁଲ ଧଡ଼ି ଆଜ୍ଞା? ଆଜ୍ଞା, ମାଛ ଧଡ଼ି। ମାଛ ଧଡ଼ି। 1400 ମାତ୍ର। 1400। ଆଚ୍ଛା, ଇଟା ଗୁଟେ କେନ୍ ଶାଢ଼ୀ? ଇଟା ହେଇଟା। ଏମ୍ବ୍ରଏଡରୀ? ନାଇଁ, ହେଇଟା। ଆଚ୍ଛା, ହେଇଟା ନାଇଁ? ଆପଣଙ୍କୁ ଗୁଟେ ଖୋଲିକରି ଦେଖେଇଦେମା। ଆଚ୍ଛା, ଇଟା ଫୁଲ ଧଡ଼ି ବାଲା? ଫୁଲ ଧଡ଼ି ବାଲା। ଇଟା ଫୁଲ ଧଡ଼ି ବାଲା, ଇଟା ମାଛ ଧଡ଼ି ବାଲା। ବି ହେବା ଆଉ ବିହାଘରିଆ ବି କରଲେ ବି ହେବା, ନାଇଁ କେଁ? ଦେଖୁନ୍, କାମ ଦେଖୁନ୍। ଗୁଟେ ପିସ୍, 100 ପିସ୍ କହିଲେ ବି ଦେବି। ଦେଇ ପାରବେ? ହଁ। ଦେଖୁନ୍, 200 ପିସ୍ ଷ୍ଟକ୍ ବର୍ତ୍ତମାନ ଅଛେ, ଯେତ୍କି ଦରକାର ମିଲିଯିବା। ତ ଇଟା ଆମକୁ 1400 ବୋଇଲେ ନାଇଁ? 1400 ପୁରା। ଚଲୋ, ଠିକ୍। ଦେଖୁନ୍, ଆର୍ ଗୁଟେ ଭେରାଇଟି ପଲେଇ ଆସଲା। ଇଥର ଇଟାର ଦାମ କେତେ ହେଇଛେ ଆମେ ଜାନମା। 1700। 1700 ନାଇଁ? ଦେଖୁନ୍, 1700 ଟଙ୍କାର କଲେକ୍ସନ, ଥାନ ଶାଢ଼ୀ ଏ, ଆର୍ ଇଟା ବିନା ବ୍ଲାଉଜ ପିସ୍ ବାଲା ଏ। ଆପଣମାନେ କମେଣ୍ଟ କରିଥିଲେ କି କେନ୍ଥି ବ୍ଲାଉଜ ପିସ୍ ଆଏବା ନାଇଁ ଆଏବା, ସବୁ କ୍ଲିୟର କରବେ। ତ ସେ ହିସାବେ ଆଜି ମୁଇଁ ପୁରା ଭିଡିଓ, ମାନେ ଭିଡିଓ କଭର କରମି। ଦେଖୁନ୍, 1700 ଟଙ୍କା କଲେକ୍ସନ ବିନା ବ୍ଲାଉଜ ପିସ୍ ବାଲା ଏ। ଆଉ ତାର କଲର ମାନେ ସବୁ ଦେଖୁନ୍, ଆପଣଙ୍କୁ ଯେନ୍ଟା ଦରକାର, ଟିକ୍ ମାରିକିରି ଆଜ୍ଞାକୁ ହ୍ୱାଟ୍ସଆପ୍ କରିଦେବେ, ସେ ତାର ଫୁଲ୍ ଫଟୋ ମିଲି ପାରବା। ଇଟା ଗୁଟେ କେତେ ରେଞ୍ଜର ମଡେଲ ଆଜ୍ଞା? ଇଟା ଆରଥର ମେନ୍ ଥିଲି 1600 ର। 1600 ରେ ଆନିଥିଲେ? ହଁ, ଇଟା ଟିକେ ତାନୁ ହେଭି କ୍ୱାଲିଟି ହେ। ଆଚ୍ଛା, ଆଚ୍ଛା। 1700 ଇଟା। ମାନେ ଡିଜାଇନଟା ହେନ୍ତେ ହି ହେ। ହଁ, ଡିଜାଇନ। ବାକି ତାନୁ କ୍ୱାଲିଟି ଭଲ ଅଛେ। କପଡ଼ା ଉପରେ 19-20 ଅଛେ। ଆଚ୍ଛା, 1700। ହଁ। ଦେଖୁନ୍, ଆପଣମାନେ ନାଇଁ ଭାବବେ 100 ଟଙ୍କା ଆଜ୍ଞା କରି ଅଧିକା କହୁଛନ୍, ତାନୁ 1600 ନୁ ଅଧିକା ଟିକେ କ୍ୱାଲିଟିର ଆନିଛନ୍। ଇଟା 1700 ଟଙ୍କା ରେଞ୍ଜ ରଖିଛନ୍। ଦେଖୁନ୍, ବଢ଼ିଆ କଲେକ୍ସନ ଥାନ ଶାଢ଼ୀ ବିନା ବ୍ଲାଉଜ ପିସ୍ ବାଲା ଏ। ଦେଖୁନ୍, ବିନା ବ୍ଲାଉଜ ପିସ୍ ବାଲା ଏ, 1700 ଟଙ୍କା ଇଟା ରେଞ୍ଜ ରଖିଛନ୍। ଆପଣମାନେ କାମ ଦେଖି ପାରୁଛନ୍, ସବୁ ଶାଢ଼ୀ ଏନ୍ତେ ହି ଆସବା। ନେକ୍ସଟ ବଣ୍ଡଲ। ଇଟା 1800। 1800। ବେଲେ ଦେଖମା, ଇଥି ଆଉ କାଣା ଏକ୍ସଟ୍ରା ୱାର୍କ ହେଇଛେ? ଇଟା ଧଡ଼ି କାମେ। ଆଚ୍ଛା, ଧଡ଼ି ବାଲା ନାଇଁ? ଆଚ୍ଛା, ଧଡ଼ି ବାଲା ଏ। ଦେଖୁନ୍, 1800 ଟଙ୍କା ରେଞ୍ଜ ରଖିଛନ୍। ଇ ଶାଢ଼ୀ ବି ଆପଣମାନେ ଭଲସେ ଭିତର ବାହାର କାମ ଦେଖୁନ୍। ବ୍ୟବହାର ଦେବା ଲାଗି ନିଜେ ୟୁଜ କଲେ। ଆଜ୍ଞା, ଇଟା ତ ପିନ୍ଧିକିରି ମ୍ୟାରେଜ ପାର୍ଟି ଗଲେ ବି ମସ୍ତ ଲାଗବା। ଇଟା ଦେଖୁନ୍, ପୁରା ହେଭି ଶାଢ଼ୀ ଲେଖେ ହେଇଛେ। ପୁରା 1800 ଟଙ୍କା। ଆପଣ 10,000 ଶାଢ଼ୀରେ ନେବେ, ଇ ଶାଢ଼ୀରେ ନେବେ, ଲମ୍ବା ନାପି ଦେବେ। ଯଦି ଇଟା ବନ୍ଦ ନାଇଁ ହେଲା ବେଲେ ମୁଇଁ କେବେ ଫ୍ରି ଦେମି ଇଟା। ଇ ବାବରେ, ଦେଖୁନ୍, ଆଜ୍ଞା ଘରେ ଯେନ୍ତା ଚ୍ୟାଲେଞ୍ଜ କରିଛନ୍, କେନ୍ସି ଆଜ୍ଞା ଘରେ ଏନ୍ତା ନାଇଁ କରିଥିବେ। ଦେଖୁନ୍, କଲେକ୍ସନ ଦେଖୁନ୍, ଇ ସବୁ 1800 ଟଙ୍କା କଲେକ୍ସନ ଏ, ଭେରାଇଟି ଦେଖୁନ୍। ଚଉଡ଼ା ଲମ୍ବା ଶାଢ଼ୀ 10,000 ଶାଢ଼ୀ ବି ନାଇଁ ପାରେ। ଇଏ ବୁଆ ଗୋ, ମହଙ୍ଗା ଶାଢ଼ୀ ଲମ୍ବା ଚଉଡ଼ା ନାଇଁ ପାରେ, ଆଜ୍ଞା ଘରେ ବତଉଛନ୍। ଦେଖୁନ୍, ଇ ସବୁ ଆପଣମାନେ 1800 ରେଞ୍ଜରେ ପାଇବେ। ଠିକ୍। ବେଲେ ଆଜି ଆଜ୍ଞା ମାନେ ଶସ୍ତା ଯେନ୍ ଦେଖାବେ ବୋଇଲେ କେତେ ରେଞ୍ଜ ତକ୍ ଯିମା ଉଞ୍ଚା ଦାମ ବେଲେ? ଉଞ୍ଚା ବେଲେ 5000 ତକ୍ ଦେଖାବା। 5000 ତକ୍ ଯିମା ନି, ଆରାମସେ ସମସ୍ତେ ଘିନି ପାରବେ। ହଁ। ଦେଖୁନ୍। 1700। 1700 ଟଙ୍କାର କଲେକ୍ସନ ଦେଖୁନ୍। ତାର ଡିଜାଇନଟା ଖୁଲିକି ଦେଖେଇ ଦଉଛୁ, ଆପଣମାନେ ଜାନି ପାରବେ ସହଜେ। ଦେଖୁନ୍। ଟାଇମ୍ ଥିଲା, 2-3 ମାସ ତଳେ 2300 ବି ଥିଲା। 2300 ଟଙ୍କା ଥିଲା। ଦେଖୁନ୍, ଇହାଦେ ଆପଣଙ୍କୁ 1700 ଟଙ୍କାରେ ମିଲୁଛେ। ଦେଖୁନ୍ ଶାଢ଼ୀ, 1700 ଟଙ୍କା, 2300 ନୁ 1700। 600 ଟଙ୍କା କମିଗଲା। 600 ଟଙ୍କା ଗୁଟେ ଶାଢ଼ୀରେ। ଦେଖୁନ୍, ସାନ୍ ଶାଢ଼ୀରେ 600 ଟଙ୍କା କମଲାନ। ତ ଦେଖୁନ୍, ଯୁଡ଼ି ମାନେ ଆପଣଙ୍କୁ ଦରକାର ମିଲବା, ସବୁ ବିହାଘରିଆ କଲେକ୍ସନ ମାନେ ଆଏ। ତାର ବାଦେ ଆଉ କଲେକ୍ସନ ମାନେ ଦେଖମା। 1900। 1900 ଟଙ୍କାର କଲେକ୍ସନ, ଭେରାଇଟି ମାନେ, ପ୍ୟାଟର୍ନ ମାନେ ଆପଣମାନେ ଦେଖି ନଉନ୍। ତାର ବାଦେ ଆମେ ଗୁଟେ ଶାଢ଼ୀ ଖୁଲିକି ଦେଖମା। ଦେଖୁନ୍, ଇଟା ହଉଛେ 1900। 1900 ଟଙ୍କାର ଶାଢ଼ୀ। ଦେଖୁନ୍, ସିଙ୍ଗଲ ସୂତା ଧଡ଼ି କଲେକ୍ସନ ଏ, ଆଁଚଲ ସାଇଡ୍ ଦେଖିଲେ, ବଡି ସାଇଡ୍ ଦେଖୁନ୍, 1900 ଟଙ୍କା, ମାତ୍ର ମାତ୍ର 1900 ଟଙ୍କା। ଦେଖୁନ୍, ଆର୍ ଗୁଟେ ନୂଆ କଲେକ୍ସନ ପଲେଇ ଆଇଲା। ଇଟା 2200 ଟଙ୍କିଆ କଲେକ୍ସନ ନାଇଁ? ଦେଖୁନ୍, 2200 ଟଙ୍କିଆ ମାନେ ଭେରାଇଟି ମାନେ ସବୁ ଦେଖୁନ୍, ସବୁ ବିହାଘରିଆ କଲେକ୍ସନ ଏ। ଆଉ ଦେଖୁନ୍, ସବୁ ଯୁଡ଼ି ଯୁଡ଼ି ହିସାବେ ଅଛେ। ଇଏ ଗୁଟେ ଶାଢ଼ୀ ଆପଣଙ୍କୁ ଦେଖା ହେବା, କେନ୍ତା ୱାର୍କ ଆସୁଛି ଆପଣମାନେ ଜାନି ପାରବେ। ଦେଖୁନ୍, କଲେକ୍ସନ ମାନେ ସବୁ ଦେଖି ପାରୁଛନ୍ ଆରାମସେ ଆପଣମାନେ। ଦେଖୁନ୍, ଆପଣମାନେ ଇଟା ଆମକୁ ଷ୍ଟିକ୍ ମାରବେ, ଆମେ ପୁରା ଫଟୋ ଦେଇଦେମୁ। ଆଚ୍ଛା, ଆଚ୍ଛା। ସ୍କ୍ରିନଶଟ ଦେଲେ ପୁରା ଫଟୋ ମିଲିଯିବା, ନାଇଁ? ମିଲିଯିବା। ମାନେ କି ଆମକୁ ଏତ୍କି ରେଞ୍ଜର ଦେଖୁନ୍ ବେଲେ ପୁରା ପଲେଇ ଯିବା। ପୁରା ମିଲିଯିବା। ଠିକ୍। ଆର୍ ଗୁଟେ ଦେଖୁନ୍। 2300। 2300 ଟଙ୍କାର କଲେକ୍ସନ ଦେଖୁନ୍। କଲେକ୍ସନ ଦେଖି ପାରୁଛନ୍, ମାନେ କମ୍ ଦାମରେ ସବୁ ହେଭି ହେଭି ୱାର୍କ କଲେକ୍ସନ ମାନେ ଦେଖୁନ୍, 2300 ମାତ୍ର ରେଞ୍ଜ ରଖିଛନ୍। ଦେଖୁନ୍, 2300, 2300। ଆର୍ ଗୁଟେ ଇଟା ଦେଖୁନ୍, ନୂଆ କଲେକ୍ସନ, ହାଫ୍ ହାଫ୍ ହିସାବେ ଅଛେ। ଇଟା ବି ଆପଣଙ୍କୁ 2300 ହିଁ ପଡ଼ବା। ଆଉ ବି ଭେରାଇଟି ମାନେ ଅଛେ, ସବୁ ଗୁଟ ଗୁଟ କରି ଆପଣଙ୍କୁ ଦେଖା ହେବା। ଦେଖୁନ୍, ସୂତା ଧଡ଼ି ସାଙ୍ଗେ ସବଟା କାମ ମିଲୁଛେ 2300 ଟଙ୍କାରେ। ଆର୍ ଦେଖମା କେନ୍ତା ଭେରାଇଟି ମାନେ ଆସିବା। ଦେଖୁନ୍, ଇ ଶାଢ଼ୀ ବି ଆପଣଙ୍କୁ 2300 ଟଙ୍କାରେ ମିଲିଯିବା। ଦେଖୁନ୍, 2300 ଟଙ୍କା। ତ ଆପଣମାନଙ୍କୁ ବଢ଼ିଆ ବଢ଼ିଆ କଲେକ୍ସନ ଦେଖା ହଉଛେ, କମ୍ ଦାମରେ ଦେଖା ହଉଛେ, ପୁରା ହୋଲସେଲ ଦାମ ଲଗା ହଉଛେ। ଆପଣମାନେ ଡାଇରେକ୍ଟ ଘରକେ ଆସୁନ୍ ଆର୍ ପୁରା ଚିପେଷ୍ଟ ପ୍ରାଇସରେ ଘିନିକରି ନେଇକରି ଯାଉନ୍। ଦେଖୁନ୍, 2400 ଟଙ୍କାର ଗୁଟେ ନୂଆ କଲେକ୍ସନ ଦେଖୁନ୍, ନୂଆ କଲେକ୍ସନ ଦେଖୁନ୍, 2400 ଟଙ୍କାରେ ଆଜ୍ଞା ଘରେ ଦେଖଉଛନ୍ ପୁରା ଭଲ ଭାବେ। ଦେଖୁନ୍, ଆପଣଙ୍କୁ ଯୁଡ଼ି ଯୁଡ଼ି କହିଲେ ବି ମିଲବା। ଯୁଡ଼ି କହିଲେ ଯୁଡ଼ି ମିଲୁଛେ ନାଇଁ? ଠିକ୍। ଇଟା ଗୋଟେ ଦେଖୁନ୍, ବଢ଼ିଆ ଗୋଟେ ପିଙ୍କ କଲର ଦେଖଉଛନ୍, ପାନପତ୍ରୀ ଡିଜାଇନ ହିସାବେ କାମ ହେଇଛେ। ଦେଖୁନ୍, 2400 ଟଙ୍କା, 2600, 2700 ଟଙ୍କା ଶାଢ଼ୀ ଦେଖୁନ୍, 2400 ଟଙ୍କା ହେଇଯାଇଛେ। ନେକ୍ସଟ ଦେଖୁନ୍, 2500 ଟଙ୍କା। ଦେଖିପାରୁଛନ୍, ମୋଷ୍ଟ ଡିମାଣ୍ଡିଂ କଲେକ୍ସନ ଏ, ସବୁବେଲେ ଇଟା ଚଲୁଛେ। ନେକ୍ସଟ ଦେଖୁନ୍, 2500 ଟଙ୍କାର ଗୁଟେ ଭେରାଇଟି ଦେଖୁନ୍, 2500 ଟଙ୍କାର ଭେରାଇଟି ପୁରା ଭଲ ଭାବେ ଆପଣମାନେ ଦେଖିପାରୁଛନ୍। ଆଉ ଦେଖୁନ୍, ଇଟା ବି 2500 ଟଙ୍କା। ତ ଦେଖୁନ୍, ପୁରା ଭଲସେ ଦେଖିପାରୁଛନ୍, 2500 ଟଙ୍କାର ଭେରାଇଟି। ଡବଲ ଡବଲ କହେଲେ ମିଲବା ନାଇଁ? ଦେଖୁନ୍, 2500 ଟଙ୍କାର ପ୍ୟାଟର୍ନ ଦେଖୁନ୍। 2500 ଟଙ୍କାର ପ୍ୟାଟର୍ନ। ଠିକ୍। ଗୁଟେ ଖୁଲିକି ଦେଖେଇ ଦଉନ୍। ଦେଖୁନ୍, ଭେରାଇଟି ଦେଖୁନ୍, ମାତ୍ର 2500। ଆପଣମାନେ ଦେଖିଲେ ଭାବୁଥିବେ ବହୁତ ମହଙ୍ଗା ହେଇଥିବା, ଖାଲି କଷ୍ଟମରକୁ ଘିଚବାର ଲାଗି ଏତ୍କି କମ୍ ଦାମ ବତଉଛନ୍। ବାକି ଇଟା ଆକ୍ଚୁଆଲିରେ ଇତାର ଦାମ ଏତ୍କି ହିଁ ଆଏ, ଆଉ ଇଟା ହିଁ ରିଅଲ ଆଏ। ଠିକ୍। ନେକ୍ସଟ ଦେଖୁନ୍, କମ୍ ଦେଖୁନ୍, 2500 ଟଙ୍କାର ଭେରାଇଟି ଦେଖୁନ୍। ମହଙ୍ଗା ଶାଢ଼ୀ ଲେଖେ ଆପଣଙ୍କୁ ଲାଗ୍ବା। ଦେଖୁନ୍, 2500 ଟଙ୍କା ରେଞ୍ଜ ରଖିଛନ୍। ତ ଯେନ୍ତା ଆଜ୍ଞା ଘରେ ବତାଲେ, ଆଜି ସାନ୍ ଶାଢ଼ୀ 5000 ଭିତରେ ଦେଖାବେ, ଖାସ୍ ବିହାଘରିଆ ଲାଗି। ତ ସବୁ କିଛି ଭିଡ଼ିଓରେ ଦେଖା ହେବା, ଆପଣମାନେ ଭିଡ଼ିଓକେ ଫାଷ୍ଟ ନେଇକରି ଲାଷ୍ଟ ତକ ଦେଖୁନ୍। ଏନ୍ତା ନେମନ ନେ ବେଲେ 8000, 9000, 10,000 ବାଲା ବି ଅଛେ। ପୁରା ଆଲମାରି ପାଟ, ଟିସୁ, ଟୁସା ସବୁ ଅଛେ। ସବୁ ଅଛେ। ଦେଖାବା, ଆମେ ଗୁଟେ ଭିଡ଼ିଓରେ ସବୁ ଦେଖେଇ ନା ପାରୁ। ପସିବଲ ନୁହେଁ। ପସିବଲ ବି ନୁହେଁ। ଆଉ ଘଣ୍ଟା ଘଣ୍ଟା ଭିଡ଼ିଓ କିଏ ଦେଖବା? ବୋର ହେଇଯିବେ। ବୋର ହେଇଯିବେ। ହଁ। ସେଟା ଲାଗି ଆମେ ଗୁଟେ ସାନ୍ ବନାସୁଁ ବୋଲେ ଗୁଟେ ବଡ଼ ବନାସୁଁ। ଚଲୋ ଠିକ୍। ତ ଦେଖମା ଆଉ କିଛି ନୂଆ କଲେକ୍ସନ। ଦେଖୁନ୍ ଭେରାଇଟି କାମ ଦେଖୁନ୍, ଇଟା ବି କେତେ କହୁଛନ୍? ଇଟା ବି 2500। 2500 ପଡ଼ବା। ତ ଆପଣମାନେ ଆଜ୍ଞା କର୍ନୁ ନେକ୍ସଟ ଭିଡ଼ିଓ ମାନେ ସାନ୍ ଶାଢ଼ୀ ଦେଖବା ଚାହୁଁଛନ୍, ବଡ଼ ଶାଢ଼ୀ। ବଡ଼ ଶାଢ଼ୀ ଦେଖବା ଚାହୁଁଛନ୍, କମେଣ୍ଟ କରୁନ୍। ନେକ୍ସଟ ଭିଡ଼ିଓ କାଣା ଦେବେ? ବଡ଼ ଶାଢ଼ୀ। ଦେଖାମା, ପାଟ ଦେଖାମା। ଚଲୋ ଠିକ୍। ଦେଖୁନ୍, ଆର୍ ଗୁଟେ ଭେରାଇଟି ଦେଖୁନ୍। ଭେରାଇଟି ଆପଣମାନେ ଦେଖୁନ୍, ସବୁ କମ୍ ଦାମରେ ଆପଣମାନଙ୍କୁ ମିଲୁଛେ। ଆପଣମାନେ ସବୁବେଲେ କମେଣ୍ଟ କରୁଥିଲେ କି ସାନ୍ ଶାଢ଼ୀ କଲେକ୍ସନ ନାଇଁ ଆନବାର୍। 2500। ଦେଖୁନ୍, 2500 ଟଙ୍କାରେ ଶାଢ଼ୀ ଆପଣମାନେ ଦେଖିପାରୁଛନ୍। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍। ତ ଆଜି ତାରିଖ କେତେ ଆଜ୍ଞା? ଆଜି ତାରିଖ 3 ତାରିଖ ଆଜ୍ଞା। ଆଜି 3। ଆର ବୁଧବାର ପୁରା ଲାଷ୍ଟ। ତ ଆଜି 3 ତାରିଖ ହେଲା ଆର୍ ଆଜି ବୁଧବାର ହେ, ଆଜି ସନ୍ଧ୍ୟାରେ ଇ ଭିଡିଓ ଅପଲୋଡ ହେବା। ଆର୍ ଦେଖୁନ୍, ସବୁ ଷ୍ଟକ୍ ଅଛେ, ଆପଣମାନେ ସବୁ ସାଙ୍ଗେ ସାଙ୍ଗେ ଅର୍ଡର କରି ପାରବେ ଆର୍ ପାଇ ପାରବେ। ଦେଖୁନ୍, ସବୁ ଇଟା ଷ୍ଟକ୍ ଅଛେ। ଦେଖୁନ୍ ଭେରାଇଟି। 2500। ଇଟା ବି ପଡ଼ବା 2500 ଟଙ୍କା। ଦେଖୁନ୍, ଆର୍ ଗୁଟେ ନୂଆ କଲେକ୍ସନ, ଖାଲି ଥାନ ଶାଢ଼ୀ କଲେକ୍ସନ। ବି ହପ୍ତେ ଟାକବାର ବି ପଡ଼ବା। ଯଦି ଦରକାର ଅଛି, ହଁ, ତ ଟାକବାକେ ପଡ଼ବା, ଆର୍ କିଛି ଉପାୟ ନାଇଁ। ପେମେଣ୍ଟ କରବେ। ଶାଢ଼ୀ ଅଛେ କହିଲେ ପେମେଣ୍ଟ କରବେ, ନା ତ ନାଇଁ କରବେ ପେମେଣ୍ଟ। ବେଶ, ବେଶ। ଆର୍ ପେମେଣ୍ଟ କରିଦେବେ, ହଡ଼ବଡ଼ାବେ ନାଇଁ ହୁଏ। ନାଇଁ ହୁଏ। ହଁ। ଦେଖୁନ୍, 2500 ଟଙ୍କା। ଦେଖୁନ୍, ଇଟା ବି ପଡ଼ବା 2400। 2400 ଟଙ୍କା। ଦେଖୁନ୍, 2400 ଟଙ୍କା ଇତାର ରେଞ୍ଜ ଅଛେ। ନେକ୍ସଟ ଆର୍ ଗୁଟେ କଲେକ୍ସନ ଦେଖୁନ୍। କଲେକ୍ସନ ଦେଖୁନ୍, ଇଟା ବି 2400 ଆଜ୍ଞା। 2400 ଆଜ୍ଞା। ଦେଖୁନ୍, ମାନେ ଭେରାଇଟି ଭେରାଇଟି କଲର ଆର୍ ପ୍ୟାଟର୍ନ ମାନେ ଦେଖୁନ୍, ସବୁ ଅଲଗା ଅଲଗା ଦାମରେ ଆସୁଛେ। ଇଟା ବି ପଡ଼ବା ଆପଣଙ୍କୁ 2400 ଟଙ୍କା। ଦେଖିପାରୁଛନ୍ କେତେ ସୁନ୍ଦର କଲର ଆଉ ଡିଜାଇନ ହେଇଛେ। ଦେଖୁନ୍, ଟେରାକୋଟା ଡିଜାଇନ ବାଲା କଲେକ୍ସନ। ଆଜ୍ଞା, ଇଟା ଟିକେ ଅଧିକା ପଡ଼ବା ବାଗିର ଲାଗୁଛେ। ନାଇଁ, 2500 ପଡ଼ବା। 2500 ଟଙ୍କା। ହଁ। ଦେଖୁନ୍, ତ ସବୁ ଶାଢ଼ୀର ଫଟୋ ଆପଣଙ୍କୁ ମିଲବା। ମିଲବା। ଆମେ ଟିକେ ଏଥିରୁ ଉଞ୍ଚାରେ ଦେଖାମୁ। ଟିକେ ଉଞ୍ଚା ଦାମକେ ଯିମା। ଦେଖୁନ୍, ଏନ୍ତି କହବେ ତ ବହୁତ ଅଛେ, 2500ର ବହୁତ ଅଛେ। ହଁ। ଇଟା ଏନ୍ତା ଦେଖେଇ ଦଉଛେ, ହଁ, କି ଯିଏ ଫଟୋ ମାଗବା ଦେଇଦେବେ। ଦେଇଦେବେ। ହଁ। ଠିକ୍, ଦେଖୁନ୍। 2500। 2500 ଟଙ୍କାର ଭେରାଇଟି ମାନେ ଆପଣମାନେ ଦେଖୁନ୍। ଇଟା 2600। ଇଟା 2600। ଯେନ୍ଟା ଭଲ୍ ଲାଗୁଛେ ଆପଣମାନେ ସ୍କ୍ରିନଶଟ ନଉନ୍ ଆର୍ ସେଠି ଟିକ୍ ମାରିକି ଆଜ୍ଞାକୁ ହ୍ୱାଟ୍ସଆପ୍ କରବେ, ସେଟା ଦେଖିଲେ 2600। ଇଟା ବି ପଡ଼ବା 2600। ହଁ। ଦେଖୁନ୍, ସବୁ ଯୁଡ଼ି ହିସାବେ ଅଛେ। ଦେଖୁନ୍, ହେଟା ବି 2600। ଇଟା ବି 2600। ଇଟା ବି 2600 ପଡ଼ବା। ଏନ୍ତା ବହୁତ ଅଛେ, ଇହାଦେ 3000 ଉପରେ ଦେଖାବା। ଚଲୋ, ଦେଖୁନ୍, ଆଉ ନୂଆ କଲେକ୍ସନ ଦେଖୁନ୍। ଇ କଲେକ୍ସନଟା ଆପଣମାନେ ଥମ୍ବନେଲ ଥି ଦେଖିଥିବେ। ଦେଖୁନ୍, ଥମ୍ବନେଲ ଥି ଥିଲା ଇ ଶାଢ଼ୀ, ଆଉ କେତେ ଗର୍ଜିୟସ୍ ଲାଗୁଛେ ଆପଣମାନେ ଦେଖିପାରୁଛନ୍। ଆପଣମାନେ ଦେଖିଲେ ଭାବୁଥିବେ 7000 କି 8000 ଟଙ୍କା ହେଇଥିବା। ଆଜ୍ଞା, ଇତାର ରେଞ୍ଜଟା ଆମକୁ କ୍ଲିୟର କରୁନ୍। 4000। ମାତ୍ର 4000। ଦେଖୁନ୍ ତ ଆଜ୍ଞା, ସତ୍ ସତ୍ କହେବେ, ଇ ଶାଢ଼ୀ କେତେ ଷ୍ଟକ୍ ଅଛି? ଦୁଇ ପିସ୍ ଅଛି। ମାତ୍ର ଦୁଇ ପିସ୍। ତ ସାଙ୍ଗେ ସାଙ୍ଗେ ଦୁଇଟା ଅର୍ଡର କରୁନ୍, ସାଙ୍ଗେ ସାଙ୍ଗେ ଇ ଶାଢ଼ୀ ଆପଣଙ୍କୁ ମିଲବା। ନେକ୍ସଟ ଦେଖୁନ୍, light colour collection. Wow. Blouse piece ବାଲା କଲେକ୍ସନ ନି? ତ ଇହାଦେ ଯେନ୍ଟା ଦେଖାମା, ବ୍ଲାଉଜ ପିସ୍ ଆଏବା। ଦେଖୁନ୍, ବ୍ଲାଉଜ ପିସ୍ କଲେକ୍ସନ ଦେଖିପାରୁଛନ୍, ପୁରା ମହଙ୍ଗା ଶାଢ଼ୀ ଲେଖେ ଲାଗୁଛେ। ଆର୍ ଇତାର ସୂତା ପୁରା ଫାଇନ୍ ଅଛେ, 120, 120। ଇଟା ବି 4000 ଆଜ୍ଞା? ନାଇଁ, ଇଟା 3500। 3500 ଟଙ୍କା, ୱାଓ, 500 ଟଙ୍କା ଫେର୍ କମ୍ ବତାଲେ। ଦେଖୁନ୍, ଇଥି କେତେ କାମ ହେଇଛେ, ଆପଣମାନେ ଦେଖୁନ୍। ବଡିରେ ଯେନ୍ତା ୱାର୍କ ପାଉଛନ୍, ଆଞ୍ଚଲ ଥି ବି ହେନ୍ତା କାମ ପାଉଛନ୍। ଫୁଲ୍ ମ୍ୟାଚିଂ କଲେକ୍ସନ ଆଉ ସୂତା ଧଡ଼ି କଲେକ୍ସନ। ଇଟା 3800 ଆଜ୍ଞା। 3800 ଟଙ୍କା, ବ୍ଲାଉଜ ପିସ୍ ସାଙ୍ଗେ ଆସୁଛେ। ଦେଖୁନ୍, ପ୍ୟାଟର୍ନ କେନ୍ତା ହେଇଛେ। ନେକ୍ସଟ ଆର୍ ଗୁଟେ କଲେକ୍ସନ ଦେଖୁନ୍, ଇଟା ଆଟକୁଠି ବାଲା ନା? ଆଟକୁଠି ବାଲା ହେ। ଆଉ ଦେଖୁନ୍, ପାଟ ସୂତାରେ ଧଡ଼ି କାମ ମିଲୁଛେ, ଫେରା କାମ ମିଲୁଛେ। ଦେଖୁନ୍, ଇତାର ଆଞ୍ଚଲର କାମ। ବେଲେ ଆଜ୍ଞା, ଇତାର ଦାମ କେତେ ରଖିଛନ୍? ଇଟା, ହଁ, 3800। 3800। ହଁ। ଦେଖୁନ୍, 3800 ଟଙ୍କା ଇ ଶାଢ଼ୀର ଦାମ ରଖିଛନ୍। ଆଉ ତାର କଲର ଭେରାଇଟି ଦେଖୁନ୍, ହେଲେ ଇଥି ଗୁଟେ ଏକ୍ସଟ୍ରା କାମ ମିଲୁଛେ, ହଁ, ଧଡ଼ି ବାନ୍ଧ ମେଦେ ଧଡ଼ି ସପ୍ଟା। ଧଡ଼ି ସପ୍ଟା। ତ 100-200 ଅଧିକା ପଡ଼ବା କି ହେଇଟା? ନା, ହେଇଟା। 3800। 3800। ଦେଖୁନ୍। କମି ଯାଇଛେ ବୋଲେ ହେଇଟା। ଦେଖୁନ୍, 3800ରେ ଆପଣମାନଙ୍କୁ ଇ ଧଡ଼ି ସପ୍ଟା ବାଲା ବି ମିଲୁଛି। ଏଇଟା 3500 ବି ଆଉଛେ। 3500 ବି ଆସୁଛି। 3500 ବି ଆଉଛେ। ଦେଖୁନ୍, ଆମେ ଧୀରେ ଧୀରେ କରି ସବୁ ଭେରାଇଟି ଦେଖମା, ବିହାଘରିଆ କଲେକ୍ସନ ମାନେ। ଦେଖୁନ୍, ଇ କଲେକ୍ସନ ତ ପୁରା ଷ୍ଟାମ୍ପ ମରା କଲେକ୍ସନ ହେ, ଇତାର ଦାମ କମବାର ନାଇଁ କି ବଢ଼ବାର ନାଇଁ। ଇଥର ଆଜ୍ଞା କେତେ ହେଇଛେ ଇଟା? 3800। 3800 ଟଙ୍କା, ବିଲକୁଲ କମି ନାଇଁ, ବଢ଼ି ନାଇଁ, ହେଟା ହି ହେ। ଆର୍ ଦେଖୁନ୍, ଯୁଡ଼ି ହିସାବେ ବି ଅଛେ। ନେକ୍ସଟ ଦେଖମା। ସବୁ ଅଛେ ଆଜ୍ଞା। ଇ ସବୁ ତ ଦେଖାମା, ଟିକେ ଫେର୍ ଉଚ୍ଚା ଦେଖାମା। ଚଲ, ଆଉ ଟିକେ ଉଚ୍ଚାକେ ଯିମା। ଆଉ ଦୁଇ ଚାରିଟା ଦେଖାମା, ଫେର୍ ଉଚ୍ଚା ଦେଖାମା। ଚલો, ଠିକ୍। ଦେଖୁନ୍। ଇଟା 3500। 3500 ଟଙ୍କାରେ ଭେରାଇଟି ଦେଖୁନ୍, କେତେ ସୁନ୍ଦର ସୁନ୍ଦର ମିଲୁଛେ ଆପଣଙ୍କୁ। ଇଥି ବକ୍ସ ଡିଜାଇନରେ ମିଲନ ସପ୍ଟା କାମ ମିଲୁଛେ, ଦେଖୁନ୍। ଇଥି ବ୍ଲାଉଜ ପିସ୍ ନା ଆସେ ଆଜ୍ଞା। ବ୍ଲାଉଜ ପିସ୍ ନାଇଁ ଆସେ, 3500 ଟଙ୍କା। 3500। 3500 ରେଞ୍ଜ ରଖିଛନ୍। ଦୁଇ ପିସ୍ ଆସେ। ଦେଖୁନ୍, ଦୁଇ ପିସ୍ ଅଛେ। ଠିକ୍। ନେକ୍ସଟ ଆଉ ଭେରାଇଟି ଦେଖମା। ଏଟା 3500ର ବହୁତ ଅଛେ ଆଜ୍ଞା। ଦେଖୁନ୍, 3500 ଟଙ୍କାର ପ୍ୟାଟର୍ନ ଦେଖୁନ୍। ଦେଖୁନ୍, ମାନେ ମୋଷ୍ଟ ଡିମାଣ୍ଡିଂ କଲେକ୍ସନ, ଥାନ ଶାଢ଼ୀ କଲେକ୍ସନ ଦେଖିପାରୁଛନ୍। ଇଥର କେନ୍ତା ଡିଜାଇନ ଆସିଛେ ଦେଖୁନ୍, ବଢ଼ିଆ ଇଥର ଡିଜାଇନ ଗୁଟେ ଆସିଛେ। ଇ ଡିଜାଇନଟା ଦେଖୁନ୍, ଲୁକ୍ କେନ୍ତା ଆସୁଛେ, ଆପଣମାନେ ଭଲସେ ଦେଖୁନ୍, ଦେଖିପାରଲେ। ଇଟା ବ୍ଲାଉଜ ପିସ୍ ବାଲା କଲେକ୍ସନ ହେ। ଇଟା କେତେ ଲଗାବେ? 3600। 3600 ଟଙ୍କା ଦେଖୁନ୍। ତ ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ୍ ବ୍ଲାକ୍ ହ୍ୱାଇଟ୍‌ରେ ଅଛେ। ଆର୍ ଇଟା କେତେ ତକ୍ ପଡ଼ିଯିବା? ଏଇଟା ହେ 4500 ଅଛେ। 4500, ନାଇଁ କମବାର? ଦେଖୁନ୍। ଯେନ୍ଟା କମଲେ ଆମେ ବତେଇ ବତେଇ ଦେବେ ନାଇଁ? ଠିକ୍। 4500 ରେଞ୍ଜ ଆଜ୍ଞା କରି ରଖିଛନ୍। ଯୁଡ଼େ କଲର ଅଛି। ଯୁଡ଼େ କଲର ଆଭେଲେବଲ୍ ଅଛେ। ହେଇ 4500 ଟଙ୍କାରେ ଆସୁଛେ। ଦେଖୁନ୍ ତ। ଟିକେ ବିଲେଇ ନୁ ଉଚାଟେ। ଆଚ୍ଛା, ଆଚ୍ଛା। ଯେନ୍ଟା ପହେଲା ବିଲେଇ ଶାଢ଼ୀ ଆଇଥିଲା, ତାର ଟିକେ ଉଞ୍ଚା ଦାମ ନାଇଁ? ହଁ। ଦେଖୁନ୍, କାମ ବି ଅଧିକା ହେଇଛେ। ଏଟା ବଡ଼ ବିଲେଇ। ବଡ଼ ବିଲେଇ। ହଁ। ଦେଖୁନ୍, ପୁରା ୱାର୍ଲଡ ଫେମସ୍ ଶାଢ଼ୀ। ଇଟା ଇଥର କେତେ ହେଇଛେ? ଏଇ 3800। 3800 ଟଙ୍କା। ଦେଖୁନ୍, ଇଟା ବି ବିନା ବ୍ଲାଉଜ ପିସ୍ ବାଲା ଏ। ନେକ୍ସଟ ଦେଖୁନ୍। ଦୁଇଟା କଲର ଅଛି। ଦୁଇଟା କଲର ମିଲି ଯାଉଛେ ନାଇଁ? ଦେଖୁନ୍, ତ ଆପଣମାନକୁ ଇ ଦୁହି କଲର ଭିତରୁ କେନ୍ଟା ଭଲ୍ ଲାଗୁଛେ ଦେଖୁନ୍, ସାଙ୍ଗେ ସାଙ୍ଗେ ସିଲେକ୍ଟ କରୁନ୍। ଦେଖୁନ୍, ତିନିଟା କଲର ଅପସନ୍ସ ମିଲୁଛେ ଆପଣମାନକୁ 3800 ରେଞ୍ଜରେ। ଇ ତିନ୍ହି ଥି ଆପଣମାନକୁ ବ୍ଲାଉଜ ପିସ୍ ମିଲବା। ଆର୍ ଦେଖୁନ୍, ରାମା ଗ୍ରୀନ, ରେଡ୍, ବ୍ଲୁ ଆର୍ କେନ୍ତା କେନ୍ତା କଲର ମାନେ ହେଇଛେ। ଦେଖୁନ୍, ଇ ଶାଢ଼ୀ ଥାନ୍ କଲେକ୍ସନ ଏ। ଇଟା କେତେ ତକ୍ ପଡ଼ବା? ଇଟା 4000 ପଡ଼ବା। 4000 ଟଙ୍କା ପଡ଼ିଯିବା। ଦେଖି ପାରୁଛନ୍ ଶାଢ଼ୀର କାମ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ, ଆପଣମାନକୁ ଇ ଶାଢ଼ୀରେ ସାଇନିଂ ମିଲୁଛେ। ଦେଖୁନ୍, 4000 ଆଜ୍ଞା? ହଁ, ଏଇ 4000 ଟଙ୍କା। ଏଟା ଦୁଇ ଦୁଇ ପିସ୍ କଲେ ବି ମିଲବା। ମିଲିଯିବା ନାଇଁ? ହଁ। ଦେଖୁନ୍, ସବୁ ଯୁଡ଼ି ଯୁଡ଼ି ହିସାବେ ଆଭେଲେବଲ୍ ଅଛେ। ଆଉ ଖାସ୍ ବିହାଘରିଆ ଲାଗି ଆଜ୍ଞା ଘରେ ଇଥର କଲେକ୍ସନ ଆନିଛନ୍ ଯୁଡ଼ି ଯୁଡ଼ି ହିସାବେ। ଦେଖୁନ୍, ବିହାଘରିଆ କଲେକ୍ସନ, ଥାନ୍ ଶାଢ଼ୀ, ବ୍ଲାଉଜ ପିସ୍ ସାଙ୍ଗେ ଆସୁଛେ। ଏଇ ସବୁ ବ୍ଲାଉଜ ପିସ୍ ଆସବା। ଆଚ୍ଛା, ଇଟା ବି ପଡ଼ବା ଆମକୁ? 3600। 3600 ଟଙ୍କା। ଦେଖୁନ୍, ମହଙ୍ଗା ଶାଢ଼ୀ ଲେଖେ ଲାଗୁଛେ, କମ୍ ଦାମରେ ଆପଣଙ୍କୁ ମିଲୁଛେ, ଦେଖୁନ୍। ଆଉ ଏଇଟା କାଁ, ସୁମତି କଲର। ଦେଖୁନ୍। ହେଇ 3600। ହେଇ 3600। 3600 ରେଞ୍ଜରେ ଆସୁଛେ। ଦେଖୁନ୍, ଆଉ କିଛି ନୂଆ କଲେକ୍ସନ। ଏଇଟା ଆମର ଡିମାଣ୍ଡିଂ ଶାଢ଼ୀ। ଦେଖୁନ୍, କମ୍ ଦାମରେ ମିଲନ ସପ୍ଟା ଶାଢ଼ୀ ମିଲୁଛେ, ଦେଖି ପାରୁଛନ୍। ଆର୍ ପୁରା ଆଞ୍ଚଲର କାମ ଦେଖୁନ୍। ଇଟା କେତେ ତକ୍ ପଡ଼ିଯିବା? 3800, 3800। 3800? ହଁ। ଦେଖୁନ୍, 3800 ରେଞ୍ଜରେ ଇ ଶାଢ଼ୀ ଆସୁଛେ। ଯୁଡ଼ି ଖୁଜବେ, ଯୁଡ଼ି ମିଲବା। ଦେଖୁନ୍। ଆଚ୍ଛା, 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 ଦେଖୁନ୍। ଆର୍ ଗୁଟେ କଲର ଇଟା ଦେଖିଦଉନ୍। 3800 ରେଞ୍ଜ ଅଛେ, ଆରାମସେ ଆପଣମାନେ ପରଚେଜ କରିପାରବେ। ଦେଖୁନ୍, ନେକ୍ସଟ ଭେରାଇଟି ଦେଖୁନ୍, ଲାଇଟ୍ କଲର ହିସାବେ ଆସିଛେ ପ୍ଲେନ୍ ଧଡ଼ିରେ ଆଉ ବ୍ଲାଉଜ ପିସ୍ ସାଙ୍ଗେ। ଦେଖିପାରୁଛନ୍ କେତେ ସୁନ୍ଦର ଲାଗୁଛେ, ପୁରା ହାଉ କରୁଛେ ପୁରା କାମ। ଦେଖୁନ୍, ଆପଣଙ୍କୁ ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ସିଲେକ୍ଟ କରୁନ୍। ଇଟା କେତେ ରେଞ୍ଜ ରଖିଛନ୍? ଏଇଟା? ହଁ। ଏଇଟା 3300। 3300 ଟଙ୍କା ନାଇଁ? ଦେଖୁନ୍, ଦାମ ସହିତ ଆପଣଙ୍କୁ ସବୁ କାମ ଦେଖା ହଉଛେ, ଆପଣଙ୍କୁ ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗେ ବାଛୁନ୍। ଦେଖୁନ୍ ଶାଢ଼ୀ, ଇ ଶାଢ଼ୀ ଦେଖୁନ୍, ଇ ଶାଢ଼ୀ ଚାହିଁଲେ ଆପଣମାନେ ଗ୍ରୁପ ଶାଢ଼ୀ ବି ବନେଇ ପାରବେ। ହଁ, ଗ୍ରୁପ ବି କରିପାରବେ, ସ୍କୁଲ ବି ହେବା। ସ୍କୁଲ ବି ହେବା ନାଇଁ? ହଁ, ହଁ। ଦେଖୁନ୍, 3500। 3500 ରେଞ୍ଜ ଆଏବା। 120 କପଡ଼ା। 120, 120 ନାଇଁ? ହଁ। ଦେଖୁନ୍, ବୁନେଇ ଆପଣମାନେ ଦେଖିପାରୁଛନ୍। ତ ନେକ୍ସଟ କଲେକ୍ସନ ଦେଖୁନ୍, ୱାଓ, ମହଙ୍ଗା ଶାଢ଼ୀ ପୁରାପୁରି ଫେଲ୍ ହେଇଯିବା। କାମ ଆପଣମାନେ ଦେଖୁନ୍ କେତେ ସୁନ୍ଦର ହେଇଛେ, ପୁରା ହାଇଲାଇଟ ୱାର୍କ। ଦେଖୁନ୍, ସବୁ ଡିଜାଇନ ପୁରା ସଫା ସଫା ହେଇଛେ। 3500 ରେଞ୍ଜରେ ଆସୁଛେ। ଦେଖୁନ୍, ସାଙ୍ଗେ ସାଙ୍ଗେ ଆପଣମାନେ ସିଲେକ୍ଟ କରୁନ୍। ଆର୍ ନୂଆ କଲେକ୍ସନ ମାନେ ଦେଖୁନ୍, ଆପଣମାନଙ୍କୁ ଇ ଶାଢ଼ୀରେ ମିଲନ ବାନ୍ଧ ମାନେ ପଡୁଛେ। ଦେଖୁନ୍, ମିଲନ ସପ୍ଟାରେ ବାନ୍ଧ ମାନେ ମିଲୁଛେ, ସୂତା ଧଡ଼ିରେ ଆସୁଛେ। ପୁରା କାମ ଦେଖୁନ୍, ଆଞ୍ଚଲର କାମ ଦେଖି ପାଇଲେ, ଫୁଲ ବଡିର କାରିଗରୀ ଆପଣମାନେ ଦେଖୁନ୍, ସବୁ ହାତେ ବୁନଲାଟା ଏ ଆଉ ପିଓର ସୂତାର ବୁନଲାଟା ଏ। ଇଟା କେତେ ଲଗାବେ? 4800, ଇଟା 4900, 100 ଟଙ୍କା ଇଟା। ଆଚ୍ଛା, ଇଟା 4800। ହଁ, ଇଟା 4900। 4900। 4900। 4900। ତାର ତିନିଟା କଲର ହେବା, ଇଟା ବି 4900। ଦେଖୁନ୍, ଇ ପ୍ୟାଟର୍ନରେ ତିନିଟା କଲର ଆଏବା, ଆର୍ ଇତାର ଯୁଡ଼ି ବି ଆଭେଲେବଲ୍ ଅଛେ। ଦେଖୁନ୍, ବକ୍ସ ମଡେଲ କଲେକ୍ସନ ଦେଖୁନ୍, ସୂତା ଧଡ଼ିରେ ଆସୁଛେ। ଆଜି ଆପଣମାନେ ଯାହା ଦେଖବେ, ସବୁ କିଛି ବଜେଟରେ ଆଏବା ଶାଢ଼ୀ କଲେକ୍ସନ ମାନେ। ଦେଖୁନ୍, ଇତାର ଆଞ୍ଚଲ କାମ ଦେଖଲେ, ଇତାର ବଡି ସାଇଡ୍ ଦେଖୁନ୍, ପୁରା। 5200। ଇଟା ସଠିକ୍ ଦାମ ଆଜ୍ଞା? ସଠିକ୍ ଦାମ। 5200। 5200। ତ ତାର ଟିକେ ଟିକେ ଡିଜାଇନ ଅଲଗା ଅଛେ। ଟିକେ ଡିଜାଇନ ଆଏବା ନାଇଁ? ହଁ। ଦେଖୁନ୍, ଇନେ କେନ୍ତା କାମ ହେଇଛେ, ଆର୍ ଇନେ ଦେଖୁନ୍ କେନ୍ତା କାମ ହେଇଛେ। ଆର ଥର ଇଟା ଆମେ କମ୍ ଦାମରେ ଟିକେ ଦେଖେଇଥିଲୁ। ସେଟା 100 ସୂତାର ଥିଲା। ଆଚ୍ଛା। ଏଇଟା ପୁରା 120ରେ। ତ 5200 ଫାଇନାଲ? ଫାଇନାଲ। Final price, ଠିକ୍। ନେକ୍ସଟ ଦେଖୁନ୍, ପୁରାପୁରି ପାଟ ଶାଢ଼ୀ ଲେଖେ ଡିଜାଇନ ହେଇଛେ, କାମ ହେଇଛେ, ଆପଣମାନେ ଦେଖୁନ୍, ସୂତା ଶାଢ଼ୀ ଆଏ, ପାଟ ଶାଢ଼ୀ ନୁହେଁ ସେ। ଦେଖୁନ୍, ଇଥି ବ୍ଲାଉଜ ପିସ୍ ଆଏବା ନାଇଁ? କି ନାଇଁ ଆସେ? ନା ଆସେ, ନା ଆସେ। ନାଇଁ ଆସେ। ନାଇଁ ଆସେ। ତ ଇଟା କେତେ କହୁଛନ୍? ହେଟା 5000 ପଡ଼ବା। 5000 ଟଙ୍କା ପଡ଼ବା। ତ ଆପଣମାନଙ୍କର କେନ୍ସି ବି ଡାଉଟ୍ ନାଇଁ ରହେବାର୍, ମୁଇଁ ସବୁ ଡାଉଟ୍ କ୍ଲିୟର କରୁଛେଁ। ଆପଣମାନେ ଆରାମସେ ଅଚିନ୍ତା ଘିନୁନ୍। ଆଜ୍ଞା, ଆପଣ କ୍ଲିୟର କରୁନ୍, ଇଟା ଆପଣଙ୍କର ଘର୍ ଏ କି ଦୁକାନ ଏ? ଇଟା ଆମର ଘର୍ ଏ ଆଜ୍ଞା। ଘର୍ ଏ। ହଁ। ଆପଣ ପ୍ରିପେଡ୍ ଦଉଛନ୍ କି କ୍ୟାଶ ଅନ୍ ଡେଲିଭରି ଦଉଛନ୍? ନାଇଁ, ପ୍ରିପେଡ୍। ପ୍ରିପେଡ୍। ପହଲା ପେମେଣ୍ଟ, ପହଲା ପେମେଣ୍ଟ। ଆଡ୍ରେସ, ତାର ବାଦେ ଡିସ୍ପାଚ୍ ହେବା। ଠିକ୍। ତ ଆପଣମାନେ ସମସ୍ତେ କ୍ଲିୟର ହେଲେ, ଇଟା କେତେ କହୁଛନ୍? ଇଟା 5000 ପଡ଼ବା। 5000 ଟଙ୍କା। ଠିକ୍। ଆର୍ ଯଦି କିଛି ଆପଣମାନଙ୍କର ଡାଉଟ୍ ରହୁଛେ, ତ ଆପଣମାନେ ଆଜ୍ଞାକୁ ଡାଇରେକ୍ଟ କଲ୍ କରିକି ବୁଝି ପାରବେ। ଡିସପ୍ଲେ ଥି ଆଜ୍ଞାକର WhatsApp number, calling number, Paytm number ସବୁ କିଛି ଦିଆ ହେଇଛେ। ଦେଖୁନ୍ ଶାଢ଼ୀ, ଆପଣମାନେ ଘରକେ ଆସିକିରି ଯଦି ଘିନବାକେ ଚାହୁଁଛନ୍ ଡାଇରେକ୍ଟ, ତ ଆଡ୍ରେସ୍ ଦିଆ ହେଇଛେ, ଆପଣମାନେ ଅଚିନ୍ତା ପହଞ୍ଚୁନ୍। 5200 ପଡ଼ବା ଇ ଶାଢ଼ୀ। ଆର୍ ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍, ଚଉଡ଼ା ସୂତା ଧଡ଼ି କଲେକ୍ସନ୍, ଫୁଲ୍ ଧଡ଼ି କଲେକ୍ସନ୍, ପାଟ ଶାଢ଼ୀର ପ୍ୟାଟର୍ନ ପଡ଼ିଛେ। ଦେଖୁନ୍, ସୂତା ଶାଢ଼ୀ ପିନ୍ଧବେ, ପାଟ ଶାଢ଼ୀ ପିନ୍ଧଲା ଲେଖେଁ ଲାଗବା, ପାଟ ଶାଢ଼ୀ ଘିନବାକେ ନାଇଁ ପଡ଼େ, ଏନ୍ତା ଶାଢ଼ୀ ଆଏ। 4800। ମାତ୍ର, ମାତ୍ର 4800 ଟଙ୍କା। ନୂଆଖାଇ ପହଞ୍ଚିଲା ପରେ ଇ ଶାଢ଼ୀ କେତେ ମହଙ୍ଗା ହେବା, ଆପଣମାନେ ବି ଅନ୍ଦାଜା ଲଗାବାଟା ମୁସ୍କିଲ ହେ। ଇହାଦେ ଶସ୍ତା ଅଛେ, ନୂଆଖାଇ ଆଗରୁ ଘିନି ରଖୁନ୍। ଦେଖୁନ୍, 4500 ଟଙ୍କା। ଦେଖୁନ୍, ଆପଣଙ୍କୁ ସବଟା କାମ ମିଲୁଛେ 4500 ଟଙ୍କାରେ। ଦେଖୁନ୍, ଆଜ୍ଞା କନେ ଥାନ କପଡ଼ା କଲେକ୍ସନ୍ ମାନେ ବି ଆଭେଲେବଲ୍ ଅଛେ। ଏଟା ଥାନ କପଡ଼ା ବି କରମି କହିଲେ, ଶାଢ଼ୀ ବି କରମି କହିଲେ। ସେ ପେଚୱାର୍କ ଶାଢ଼ୀ? ନାଇଁ, ନାଇଁ। ଆଉ? ସୋ ଶାଢ଼ୀ। ସୋ ଶାଢ଼ୀ କଲେ ବି ହେବା? ସୋ ଶାଢ଼ୀ ବି। ଆଚ୍ଛା, ଆଚ୍ଛା। ବେଲେ ଆଜ୍ଞା, ଆମକୁ ଇଟା ଲୁଜ୍ ହିସାବେ ମିଲବା କି ପୁରା ବଣ୍ଡଲ ହିସାବେ ମିଲବା? ଇଟା ବଣ୍ଡଲ ବି ନେମି କହିଲେ ହେବା, ଲୁଜ୍ ବି ନେମି କହିଲେ ହେବା। ତ ଆମକୁ ଇଟା ମିଟର କେତେ ହିସାବେ ପଡ଼ବା? ଇଟା ମିଟର 250 ପଡ଼ବା। 250। 250ରୁ କେତେ ଉଞ୍ଚା ଦାମ ତକ୍ ଯିବା ଥାନ କପଡ଼ା? ନାଇଁ, ନାଇଁ, ଇଟା ହିଁ ଅଛେ, ମୋର ଇହାଦେ ନୂଆ ନୂଆ ଅଛେ। ଆଚ୍ଛା, ନୂଆ ନୂଆ ଆନୁଛନ୍ ଇଟା। ହଁ। ତ ଦେଖୁନ୍, ଇଟା ସବୁ 250 ଆଜ୍ଞା? ହଁ, ଇଟା 250। ଇଟା ମେନ୍ କି ନାଇଁ, ଆମେ ଶାଢ଼ୀ କରି ବିକସୁଁ। ଆଚ୍ଛା, ଆଚ୍ଛା। 5.5 ମିଟର ଡାଇରେକ୍ଟ ଶାଢ଼ୀ ନେବେ, ହଁ, ବୋଇଲେ 1100 ପଡ଼ବା। ଆରେ ବାହ, ବଢ଼ିଆ ହିସାବେ ବତାଲେ। ବୁଝିଲେ? ଦେଖୁନ୍। 5.5 ମିଟର ଆସବା, 1100 ଟଙ୍କା ପଡ଼ବା। ଦେଖୁନ୍, ଯଦି ଛିଟିଆ ହିସାବେ ନେବେ, ତ ପର ମିଟର 250 ପଡ଼ବା। 250 ପଡ଼ବା। ଆର୍ 5.5 ମିଟର ନେଲେ? ପୁରା 1100? 1100 ଟଙ୍କା ପଡ଼ବା। 1100 ଟଙ୍କା ପଡ଼ବା, ନାଇଁ? ଆଉ ଇଟା ପୁରା 120 ସୂତା ହେ। ଆଉ କପଡ଼ା ପୁରା ଲମ୍ବା ଚଉଡ଼ା ବଢ଼ିଆ ଅଛି ଆଜ୍ଞା। ଆରେ ବାହ, ଦେଖୁନ୍, କେତେ ଚଉଡ଼ା ଅଛେ, ଆପଣ ଦେଖି ପାରୁଛନ୍, ସବୁ ସାଇନିଂ। 800-900 ରୁପିଆ ହଉଛେ ଆଜ୍ଞା। ଏନ୍ତା ଆଜ୍ଞା? ହଁ। ଠିକ୍। ଏନ୍ କପଡ଼ା ଜାନି କରି। ଠିକ୍। ବୁଝିଲେ? ତ ଦେଖୁନ୍, ଆଜିର ଭିଡିଓର ସେଟା ଲାଷ୍ଟ ଥାପି ହେ। ଲାଷ୍ଟ ଥାପି ହେ। ଆଉ ଆମେ ତ 5500ରେ ଆମେ ଦେଖେଇଥିଲୁ। ଆଜ୍ଞା। ସେଇଟା ଅଛେ ନା? ଅଛେ। ଅଛେ। ଦେଖୁନ୍, 5500 ଟଙ୍କାର ଡବଲ ଧଡ଼ି କଲେକ୍ସନ୍, 6500ର ଡବଲ ଧଡ଼ି ଶାଢ଼ୀ 5500ରେ। ଦେଖୁନ୍, ଖାଲି ଦାମ କମିଛେ, କ୍ୱାଲିଟି ନାଇଁ କମି। କ୍ୱାଲିଟି ହେଇଛେ। ହେଇଟା ହିଁ ହେ। ଦେଖୁନ୍, ଆପଣମାନେ ଯାହା ଦେଖବେ ଡବଲ ଧଡ଼ି 5500। ଦେଖୁନ୍, ଫୁଲ୍ ଫଟୋ ଦରକାର, ଆପଣମାନେ ଆଜ୍ଞାକୁ ମେସେଜ କରବେ, ଫୁଲ୍ ଫଟୋ ମିଲବା। ସର୍ଟ ଭିଡିଓ ହିସାବେ ଇନ୍ତା ଦେଖା ହଉଛେ। ଥିଲା, 5500। ଦେଖୁନ୍। 58 ଥିଲା। ଇଟା ଗଲା ଥର 58 ହେଇଥିଲା। ହଁ। ଇହାଦେ ଫେର୍ ହେଇଗଲା 5500। ହଁ। ଦେଖୁନ୍ ଭେରାଇଟି ତ। 6000 ଅଛେ। ହଁ। ଲେକିନ୍ ଇଥର କମି ଯାଇଛେ, ହେଇ 55 ହେ। ବଢ଼ିଆ, ବଢ଼ିଆ ଦେଖୁନ୍। ବୁଝିଲେ, 6000 ଠିକ୍ ଅଛେ, ଦେଖି 6000। ଆର୍ ପାଖୁ ଦେଖିଦେମା। ହଁ। ଦେଖୁନ୍, ଆଜ୍ଞାକର ପୁରୁଣା ଦାମ 6000 ଥିଲା। ହଁ। ହେଇଯାଇଛେ 5500। ହଁ। ତ ଆପଣମାନେ ମୋର୍ ସାଙ୍ଗେ ଯଦି ନୂଆ ଅନ୍, ଚ୍ୟାନେଲ୍ କେ ସବସ୍କ୍ରାଇବ୍ ନାଇଁ କରି ତ ସବସ୍କ୍ରାଇବ୍ କରୁନ୍, ଆପଣମାନଙ୍କୁ ଅପଡେଟ୍ ମିଲୁଥିବା ଦାମ କମଲା କି ବଢ଼ଲା, ନାଇଁ କି ଆଜ୍ଞା? ହଁ। ଦେଖୁନ୍, ଇଟା ବି 6000 ଥିଲା, ହଁ। 5500 ପଡ଼ବା। ଆଉ ଯେନ୍ଟା 6200 ଅଛେ କି ନି? ଆଜ୍ଞା। ଇଟା 5700 ପଡ଼ବା। 5700? ହଁ। ତ ଦେଖମା, ଦେଖୁନ୍, ଯେନ୍ଟା 6200 ଥିଲା, ଦେଖୁନ୍, ହଁ। 6200 ଥିଲା, ହଁ। 5700 ପଡ଼ବା। 5700 ଅଛେ। ଦେଖୁନ୍, କଲେକ୍ସନ୍ ଭେରାଇଟି। ଇଟା ଆଏ ଆମର୍ କାଁ ବସନ୍ ଆଜ୍ଞା, ଅଷାଢ଼ ମାସର ଅଫର୍ ବୋଲ। ଇଟା ଆମର ଇ ଲାଷ୍ଟ ଅଫର୍ ଆଏ। ଲାଷ୍ଟ ଅଫର୍ ନାଇଁ କେଁ? ହଁ। ଦେଖୁନ୍, ତ ନୂଆଖାଇ ଆଗରୁ ଘିନି ରଖୁନ୍, ପଛେ ଦାମ ବଢ଼ିଗଲେ ଆର୍ ଆଜ୍ଞାକୁ ନାଇଁ କହେବେ। ଇହାଦେ ଆମେ ଡାଇରେକ୍ଟ ରେଟ୍ କହେମା। ଡାଇରେକ୍ଟ ରେଟ୍। ହଁ। ଦେଖୁନ୍, ଇଟା ବି ପଡ଼ବା ଆପଣଙ୍କୁ 5700। ହଁ, 5700, ଇଟା 5800, ଇଟା ଆଚ୍ଛା, ଆଚ୍ଛା। 5800। 6300 ଷ୍ଟିକର ଅଛେ। ହଁ। 5800। 5800, ଇତାର ଫାଇନାଲ ଦାମ। ଦେଖୁନ୍, 5800। ଭଲ୍ ଭାବେ ଦେଖୁନ୍, ବିଲକୁଲ ବି ନଜର ଇଆଡ଼୍ ସିଆଡ଼୍ ନାଇଁ କରବେ। ଦେଖୁନ୍। ଇଟା ଅଛେ 6500, ଷ୍ଟିକର ଅଛେ। ହଁ। ଆପଣଙ୍କୁ 6000 ପଡ଼ବା। 6000। ୱାଓ, ଦେଖି ପାରୁଛନ୍, ଡାଇରେକ୍ଟ 200ରୁ 500 ତକ୍ ଅଫ୍‌ରେ ଆପଣମାନଙ୍କୁ ଆଜି ଶାଢ଼ୀ ମାନେ ମିଲୁଛେ। ଦେଖୁନ୍, ବେଶୀ ଦିନ ତକ୍ ନୁହେଁ, ଲିମିଟେଡ୍ ଟାଇମ୍ ହେ। ଇଟା ଲାଷ୍ଟ 10 ତାରିଖ ତକ୍ ହିଁ ଆଏ, ତାର ବାଦେ ନୂଆ ରେଟ୍ ଆଏବା, ନୂଆ ଅଫର୍ ଆଏବା, ନୂଆ କଲେକ୍ସନ୍ ଆଏବା। ଦେଖୁନ୍, 6500 ଶାଢ଼ୀ 6000। 6000। ଇଟା ଯାହା ଦେଖମା ସବୁ 6000। ହଁ, 6500 ଷ୍ଟିକର ଅଛେ। ଦେଖୁନ୍, 6.5ନୁ 6000। ଡାଇରେକ୍ଟ 6000। ଦେଖୁନ୍, କଲେକ୍ସନ୍ ମାନେ, ଭେରାଇଟି ମାନେ। ଦେଖୁନ୍, ଜୁଲାଇ 10 ତାରିଖ ତକ୍ ଆପଣମାନେ ଇ ଅଫର୍‌ରେ ପାଇପାରବେ। ଆର୍ ଦେଖୁନ୍, ଭେରାଇଟି ଦେଖୁନ୍, 6500 ବାଲା 6000। ଦେଖୁନ୍, ଭେରାଇଟି ଦେଖୁନ୍, ଭେରାଇଟି ଦେଖୁନ୍, 6500 ବାଲା 6000। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ୍ ଦେଖୁନ୍, 6.5 ବାଲା 6000 ଟଙ୍କାରେ। ଇଟା ବି 6500ରେ। ଦେଖୁନ୍, ଇ କଲେକ୍ସନ ଆପଣମାନେ ଆଗରୁ ଯଦି ନାଇଁ ଦେଖି, ଯେନ୍ ମାନେ ଦେଖିଥିବେ, ଜାନିଥିବେ, ଯେତେବେଲେ ଇ ଶାଢ଼ୀ ଆସିଥିଲା, ତାର ଦାମ କେତେ ଥିଲା? 6500 ଥିଲା, ଇହାଦେ ଷ୍ଟିକର ବି 6500 ଅଛେ, ଲେକିନ୍ 6000 ପଡ଼ବା। ଇହାଦେ 6000 ପଡ଼ବା ନାଇଁ? ଦେଖୁନ୍। ତ ଯେନ୍ ମାନେ ଇ ଶାଢ଼ୀ ଆଗରୁ ଘିନିଛନ୍, ସେମାନେ ରାଗ ରିସ୍ମି ନାଇଁ ହେବେ। ଏଟା ଅଫର ଲାଗି ଶସ୍ତା ହେଇଛେ। ନେକ୍ସଟ ଭେରାଇଟି ଦେଖୁନ୍। ଏଟା 7500। ଦେଖୁନ୍, 7500 ଟଙ୍କାର କଲେକ୍ସନ। ଆଜ୍ଞା କନେ ମହଙ୍ଗା ଶାଢ଼ୀ, ବଡ଼ ଶାଢ଼ୀ ସବୁ କିଛି ଅଛେ। ଦେଖୁନ୍, ହାଇଲାଇଟ ୱାର୍କ କଲେକ୍ସନ ଦେଖୁନ୍, ଡବଲ ଧଡ଼ିରେ ଆସୁଛେ, ଦେଖିପାରୁଛନ୍ କାମ। ଆଜ୍ଞା, ଇଟା ବି ପଡ଼ବା ଆମକୁ? 7000 ପଡ଼ବା ଏଟା। 7000। ଇ ସବୁ 500 ଲେସ୍ ରେ। ହଁ, 7500 ଷ୍ଟିକର। ଦେଖୁନ୍, 7.5 ବାଲା ଶାଢ଼ୀ 7000 ଟଙ୍କାରେ ଆସୁଛେ। ତ ଆଉ ଦୁଇ ଚାରଟା ରହେଲା, ଦେଖୁନ୍ ଭେରାଇଟି, ଇଟା ବି ପଡ଼ବା କେତେ? 7000। 7000, 7.5 ବାଲା ଶାଢ଼ୀ 7000 ଟଙ୍କାରେ ଆସୁଛେ। ଦେଖୁନ୍, ଆପଣମାନେ ଏନ୍ତି ହାଇଲାଇଟ ଷ୍ଟିକର ଅଛେ, ହଁ। 7500 ପଡ଼ବା। ଆଚ୍ଛା, ଇଥି ବି 500 ଲେସ୍। ଇଥି ବି 500। 8000 ବାଲା ଶାଢ଼ୀ ଦେଖୁନ୍, 7500ରେ। ଦେଖି ପାରୁଛନ୍ କେତେ ସୁନ୍ଦର ଚମକୁଛେ ପୁରା। ଦେଖୁନ୍, ହାଇଲାଇଟ ୱାର୍କ କଲେକ୍ସନ ହେ। ଫଟାଫଟ ଆପଣମାନେ ଅର୍ଡର କରି ନଉନ୍, ଷ୍ଟକ୍ ଆଉଟ୍ ହେବାର ଆଗରୁ। ନେକ୍ସଟ ଭେରାଇଟି ଦେଖୁନ୍, କାମ ଦେଖୁନ୍, ଇଟା ତ ଆର୍ ମହଙ୍ଗା ହେଇଛେ ଆଜ୍ଞା। ହଁ, 8000 ଷ୍ଟିକର ଅଛେ। 7500 ହେବା। ୱାଓ, ଇଥି ବି 500 ଲେସ୍ ରେ ଆମକୁ ମିଲୁଛେ। ଦେଖୁନ୍ ଭଲସେ ଶାଢ଼ୀ, 8000 ଶାଢ଼ୀ 7500ରେ ମିଲୁଛେ। 8000 ଷ୍ଟିକର ଅଛେ। ତ ଇଟା ଆଜ୍ଞା ଆମର ଲାଷ୍ଟ କଲେକ୍ସନ ହେ? ହଁ, ଏଇ ଲାଷ୍ଟ ଇଟା। ଆଚ୍ଛା, ଇଟା ଲାଷ୍ଟ ଯେନ୍ ଧରିଛନ୍। ଦେଖୁନ୍, ବହୁତ ଖାସ୍ କଲେକ୍ସନ ଆଜ୍ଞା କରି ଦେଖୁଛନ୍। 5200 ଅଛେ କି? 5000 ପଡ଼ବା। 5000 ଟଙ୍କା। ଦେଖୁନ୍, ଆଜିର ଲାଷ୍ଟ କଲେକ୍ସନ, 5200 ଟଙ୍କାର ଶାଢ଼ୀ 5000 ଟଙ୍କାରେ ମିଲୁଛେ। ତ ଆପଣମାନଙ୍କୁ ଇ ଭିତରୁ ଯେନ୍ଟା ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଆପଣମାନେ ସ୍କ୍ରିନଶଟ ମାରିକିରି ଆଜ୍ଞାକୁ ହ୍ୱାଟ୍ସଅପ୍ କରୁନ୍, ମିଲିଯିବା। ତ ଆଜ୍ଞା, ସବୁ କିଛି ତ ଭିଡ଼ିଓରେ ଆମେ କ୍ଲିୟର କରିଦେଇଛୁଁ। ଜୁହାର ଆଜ୍ଞା। ଜୁହାର।